ଆଜି ଇଟା ଆମେ ବାହାରି ପଡ଼ଲୁ ଇଟା ସାଇନ୍ସ ପାର୍କ ଆଡ଼େ ଟିକେ, ବେଲେ ବାବୁକେ ଆମେ ପୁରା ବହୁତ ଦିନୁ ନି ନେଇଥିଲୁ, ସେଥିର୍ଲାଗି ଆମେ ଟିକେ ପଲେଇ ଯାଏସୁଁ। ତାପରେ ପହଞ୍ଚି ସାରି ପୁରା ଆମର୍ ବାବୁ ପୁରା ଖେଲବାର୍ ମୁଡ଼୍ରେ ଏକା ପୁରା ଥିସି। ତାରପରେ ଇଟା ଆମେ କିନି ପଲେଇ ଯାଏସୁଁ ଇଟା ମିରର୍ ଆଡ଼େ ଟିକେ, ଯେନ୍ଟା କି ସେ କିନି ସବୁ ଉତ୍ତଳ ଅବତଳ ଦର୍ପଣ ମାନେ ଥିସି। ତାପରେ ଇଟା କିନି ଆମର୍ ବାବୁର ଫେଭରେଟ୍ ଜିନିଷ୍ ହଉଛେ ଟ୍ରେନ୍। ଟ୍ରେନ୍ ବେଲେ ପୁରା ତାହାକେ ପୁରା ବହୁତ ପୁରା ଭଲ୍ ଲାଗ୍ସି ପୁରା। ତାରପରେ ଆମେ ଇଟା ମେଜିକ୍ ମିରର୍ ଆଡ଼େ ଟିକେ ଇଟା ପଲେଇ ଯାଏସୁଁ, ଇଟା ସେନେ ପୁରା ବହୁତ ପୁରା ମଜା ଲାଗ୍ସି ପୁରା। ଆମର୍ ବାବୁ ତ ପୁରା ଡରିଯାଏ ପୁରା। ତାପରେ ଇନେ ସେନେ ଗୁଟେ ଛୋଟ୍ ପାର୍କଟେ ଅଛେ ବେଲେ ସେନ୍କେ ବି ଟିକେ ଆମେ ପଲେଇ ଯାଏସୁଁ। ମୁଇଁ ଇଟା ଟିକେ ଝୁଲା ଟିକେ ଝୁଲି ଦଉଛେଁ। ଆର୍ ବାବୁ ବି ତାର୍ ଖେଲବାର୍ଟା ମାନେ ଅଛେ। ଆମର୍ ବାବୁର୍ ବାପାକେ ଦେଖ, ସେ ବି ଗୁଟେ ଥି ଖେଲୁଛନ୍। ତାପରେ ଇଟା ବାବୁ ଇଟା ତାର୍ଟା ଇଟା ଖେଲୁଥୁସି, ବାବୁର୍ ବାପା ବି ଆମର୍ ଖେଲୁଥିସନ୍, ଦୁଇ ଜଣ ଇଟା ଖେଲୁଥିସନ୍ ଇଟା। ତାପରେ ଆମର୍ ବାବୁ ତ ପୁରା ବହୁତ ପୁରା ଏନ୍ଜୟ ପୁରା କରସି ପୁରା, ମତେ ବି ପୁରା ବହୁତ ଭଲ୍ ଲାଗଲା ପୁରା ଯାଇକରି, ପୁରା ବହୁତ ମଜା ଲାଗଲା। ବୋଇଲେ ବେଶୀ ଖରା ବି ନି କରିଥିଲା ବେଲେ ହେଥିର୍ ଲାଗି ଏକା ଭଲ୍ ଲାଗଲା। ତାପରେ ଆମେ ତିନି ଜଣ ଇଟା ଟିକେ ଇଟା ଝୁଲା ଟିକେ ଝୁଲି ଦେସୁଁ, ଏନ୍ତା କରି ଆମର୍ ଦିନଟା ଇଟା ସରିଯାଏସି।